Hello friend, good morning. ଆଜି ଶନିବାର, ଆଜି ବଡ଼ ଏକାଦଶୀ ଏ। ଓଇ ଆଉ ଗୁଟେ ଯେନ୍ ପଡ଼ବା, ସେଟା ବଡ଼ ଏକାଦଶୀ ପଡ଼ବା, ଏଟା ସାଧା ଏକାଦଶୀ ଏ। ବଡ଼ ଏକାଦଶୀ ଆମେ ବି ଉପାସ କରସୁଁ, ଚାରିଟା, ବରଷକ ଯେନ୍ ଚାରିଟା ପଡ଼ସି। ହଁ, ଆଜି ଏକାଦଶୀ ଲାଗି ଆମେ ସ୍ପେଶାଲ କର୍ମା ମୁଗ ବରା। ମୁଇଁ ଦେଖାବି ଆପଣଙ୍କୁ। ରନ୍ଧା ବଢ଼ା କିଛି ଖାସ୍ ନାଇଁ ହୁଏ, ପୁଟଲ ଭଜା ହେବା, ହେଟା ବି ଦେଖାବି। ମୁଇଁ ଟିକେ ଯାଏସି ଟିଫିନ୍ କରିଦେବି, ଲେଟ୍ ହେଇଗଲାନ। ଆଜି ମୁଢ଼ି ମିକ୍ସଚର୍ ଖାଏମୁ, ଆଉ ଟିଫିନ୍ ନାଇଁ କରିନ। ଏ ତାଙ୍କର୍ ଲାଗି ଖାଲି ରୁଟି ଟିକେ କରାହେଇଥିଲା। ସମସ୍ତେ ତ ଡେରିକେ ଗାଧୁଛନ୍ ବୋଲେ ଟିଫିନ୍ କରିକି ରଖଲେ ବି ଅସୁବିଧା, ନାଇଁ କଲେ ବି ଅସୁବିଧା, ହେନ୍ତା ହେଇଯାଉଛେ। ହେଥିଲାଗି ଟିଫିନ୍ ନାଇଁ ବନେଇନ, ଯେ ଯେନ୍ଟା ଖାଇବେ ଖାଇବେ, ନ ଏକା ସାଙ୍ଗେ ଜଲ୍ଦି ଟିକେ ଭାତ ଖାଇଦିଅ ବୋଲି କହେମା, ହେଥିର୍ ଲାଗି। ମତେ ଖାସି ବହୁତ ଜୋର ଶୁଖା ଖାସି ହଉଛେ। ମୁଇଁ ଟିକେ ଛାଡ଼ିକିରି ଆପଣଙ୍କ ସାଙ୍ଗେ କଥା ହେବି। ଦେଖୁନ୍, ଏଦେ ଆଜି ମୁଢ଼ି ଖାଉଛୁଁ ଆମେ। ମୁଢ଼ି ମିକ୍ସଚର୍, ଆଲୁ, ଯେନ୍ଟା ଘରେ ଥିଲା ସବୁକେ ମିଶେଇ ମୁଶା ଦେଇଛୁଁ ଆଉ ଏଇଟା ଖାଇ ଦଉଛୁଁ। ଯେନ୍ଟା ହେଲେ ଖାଇଦେଲେ ଚଲବା, ସବୁଦିନ ଟିଫିନ୍ କେନେ କରି ହଉଛେ? ଆଜି ଟିଫିନ୍ ଆଉ ଟାଇମ୍ ନାଇଁ ହେଲା କରବାର୍ ଲାଗି। ଠିକ୍ ଅଛେ, ଫେର୍ କଥା ହେମି। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍, ଏଟା ମୁଗକେ ବୁତରେଇ ଦେମା ଘଣ୍ଟେ ଆଗରୁ, ତାପରେ ଏଟାକେ ବାଟି ଦେମା ଗ୍ରାଇଣ୍ଡରରେ। ପାଣି ଟିକେ ପାଣିଆ ହେଇଯାଏସି ଟିକେ, ଯାହା ହେଲେ ଗ୍ରାଇଣ୍ଡରରେ ବାଟଲେ। ଦେଖୁନ୍, ଆଉ ଟିକେ କମ୍ ପାଣିଆ ହେଲେ ବି ଚଲବା। ଆଉ ଇଆଡ଼େ ଚିନି ଶିରା ବସେଇ ଦେମା, ଇଲାଚି ଗୁଣ୍ଡ ଟିକେ ଦେଇଦେମା ସେଥିରେ। ଏଟା ପୁରା ଦେଖୁନ୍, ଚିନି ଶିରା ସିଆଡ଼େ ରେଡ଼ି, ଇଆଡ଼େ ତେଲ କଢ଼େଇ ରେଡ଼ି ହେଲାନ। ଆଉ ଛୋଟ ଛୋଟ ଚାମଚ ଥି, ହାତେ ତ ପାଣିଆ ଟିକେ ହେଇଯାଇଛେ ତ ହାତେ ନାଇଁ ଆସେ। ଆମେ ଛୋଟିଆ ଚାମଚ ଥି, ଗୁଟେ ଛୋଟିଆ ଚାମଚ ଥି ଡୁଏ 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 ଡୁଏ, ଛୋଟିଆ ଡୁଆ ଗୁଟେ ଆମର୍ ପାଖେ ଥିଲା ଯେ କରା ହଉଛେ। ଆପଣମାନେ ଚାମଚ ଥି ବି କରିପାରବେ। ଦେଖୁନ୍, ଏନ୍ତା ତେଲ କଢ଼େଇରେ ସବୁକେ ଦେଇଦେମା। ସବୁକେ ତେଲ କଢ଼େଇରେ ଦେଇକିନା ତାପରେ ଦେଖୁନ୍, କେତେ ସୁନ୍ଦର ହେଇଗଲା ପରେ ଉପରକେ ଉଠି ଉଠି ଆସୁଛେ। ଡୁଆରେ ଦେଲେ ବି ଗୋଲ ଗୋଲ ହେଇକରି ହେସି। ଟିକେ ପାଣି ଯଦି ହେଇଗଲା ବେଲେ ଆପଣମାନେ ଚାମଚ ହଉ କି ଏନ୍ତା ଛୋଟିଆ ଡୁଆ ରଖିଥିବେ ବେଲେ ଡୁଆଥି ଦେଲେ ବି ହେବା। ଏଇଟା ପୁରା ଛୋଟିଆ ଡୁଆଟେ, ଚାମଚ ଏନ୍ତାଟା। ଆଉ ହାତେ ଯଦି କରବେ ବେଲେ ଛୋଟିଆ ଛୋଟିଆ ହାତେ ବି କରିପାରବେ, ଏଟା ହେବା, ହାତେ ବି ହେସି, ଚାମଚ ଥି ହାତେ ଯେନ୍ଥି ବି। ଇଆଡ଼େ ଦେଖୁନ୍, ଚିନି ଶିରା ଏଟା ଫୁଟୁଛେ। ଏଟା ହେଲା ପରେ, ବରା ହେଲା ପରେ ଚିନି ଶିରାରେ ପକାମା। ଦେଖୁନ୍, ଛାନିକିନା ସବୁ ଚିନି ଶିରାରେ ପକେଇଦେମା। ଆଉ ଯେତେ ପକଉଥିମା, କାଢ଼ି ଦଉଥିମା, ଫେର୍ ପକଉଥିମା, ଫେର୍ କାଢ଼ି ଦଉଥିମା, ନହେଲେ ସବୁ ରସ ପୁରା ଇଏ। ଏଦେ ଦେଖୁନ୍, ରେଡ଼ି ହେଇଗଲା ଆମର୍ ମୁଗ୍ ବରା। ମୁଗ ବରା ରେଡ଼ି। ଆଜି ଏକାଦଶୀ ଥିଲା ତ, ହେଥିର୍ଲାଗି କରାହେଇଥିଲା। ମୁଗ ବରା ରେଡ଼ି ହେଇଗଲା ଏଦେ ସବୁଟା। ବହୁତ ଇଜି ଏ କରବାରଟା ମୁଗ ବରା, କିଛି କଠିନ ନୁହେଁ। ଇଟା ଦେଖୁନ୍, ଇଟା ଫୁଡ୍ କଲର୍ ଦେଇକିନା ମୁଗ ବରା କାକା ଛୁଆମାନେ ମିଠାଟା ନାଇଁ ଖାନ୍ ତ, ସୋଚ୍ ଛନା ହେଇଥିଲା ଇଟା ଫୁଲ୍। ଆଉ ଇଟା ଦେଖୁନ୍, ଇଟା ମୁସ୍ରି ଦାଲିରେ ମୁଠେ ଚନା ଦାଲି ମିଶା ହେଇଛେ। ଇଟା ସନ୍ଧ୍ୟା ଲାଗି, ସନ୍ଧ୍ୟାରେ ଇଟାକେ ବରା କର୍ମା, ପିଆଜ ପୁଜି ଦେଇକିନା। ହେଟା ତ ସକାଳ ଲାଗି ହେଇଗଲା। ଦେଖୁନ୍, ଇଟା ଗ୍ରାଇଣ୍ଡରରେ ଇଟାକେ ବାଟିଦେମା। ଇଟା ବୁତରା ହେଇଥିଲା, ସକାଳୁ ବୁତରା ହେଇଥିଲା, ଇଟା ସନ୍ଧ୍ୟାରେ ଇଟା ବଟା ହଉଛେ, 4 ବଜେ। ବାଟିକିରି ଇଟାକେ ରଖିଦେମା। ମୁସ୍ରି ଦାଲିର ବରା ଇଟା। ଇଟା ବାକି ଲୋକ୍ ଖାଏଲେ। ଇଟା ପିଆଜ ଆଉ ଦେଖୁନ୍, ହେଇଥି ଇଟା ବାଟଲା ପରେ ମୁସ୍ରି ଦାଲି ଆଉ ବୁଟ ଦାଲି ମୁଠେ ମିଶା ହେଇଥିଲା ତ, ହେଥିରେ ପିଆଜ ଦେଇଦେମା। ସକାଳେ ଜଳଖିଆ ନେଇ, ହେଥିର୍ ଲାଗି ଟିଫିନ୍ ଲାଗି ଇଟା ସନ୍ଧ୍ୟା ସମସ୍ତେ ଖାଏଲେ। ଦେଖୁନ୍, ଛାନିକିରି ରେଡ଼ି। ପିଆଜ, କଞ୍ଚା ମିର୍ଚା, ଧନିଆ ପତର୍ ଯାହା ଦେଇପାରବେ, ବଢ଼ିଆ ହେସି। ଆଉ ଇଟା ତାର୍ ଚଟନି କରାହେଇଥିଲା। ବୁଟ ଡାଲିକେ ଟିକେ ଭାଜିଦେମା, କଞ୍ଚା ମିର୍ଚା, ମେସିଙ୍ଗା ପତ୍ର ଆଉ ଶୁଖା ମିର୍ଚା ଦେଇକିନା ଭଲସେ, ଆଉ ତାକେ ଗ୍ରାଇଣ୍ଡରରେ ଦେଖୁନ୍ ଗ୍ରାଇଣ୍ଡିଙ୍ଗ କରିଦେମା। ଇଟା ବୁଟ ଡାଲି ଚଟନି ବି କରାହେଇଥିଲା। ଆଉ ତେଲ୍ କଢ଼େଇ ବସେଇଦେମା, ସେଥିରେ ଜିରା ଟିକେ ଦେଇଦେମା, ଆଉ ଶୁଖା ମିର୍ଚା ଦେଇଦେମା। ଦେଖୁନ୍, ଏଟାକେ ଶୁଖା ମିର୍ଚା ଦେଲା ପରେ ସେଥିରେ ଏଇଟା ଜହ୍ନି ଛାଲି ରଖା ହେଇଥିଲା, ଜହ୍ନି ଛାଲିକେ ଭାଜ୍ମା। ଏଇଟା ଜହ୍ନି ଛାଲି ରଖା ହେଇଥିଲା ତ, ସକାଲେ ଜହ୍ନି କଟା ହେଇଥିଲା, ଜହ୍ନି ଛାଲିକେ ବି ଚଟନି ବାଟ୍ସନ୍। ଏଇଟା ବି ମୁଇଁ ଆପଣମାନଙ୍କୁ ଦେଖେଇ ଦେଇଛେଁ। ଦୁଇଟା ଏକା ସାଙ୍ଗେ ଦେଖେଇ ଦଉଛେଁ, ମିକ୍ସ ହେଇଯିବା ଦେଖିବେ, ଅଲଗା ଅଲଗା ଜିନିଷ୍ ଏ। ଏଥିରେ ଶୁଖା ମିର୍ଚା ଆଉ ଏଇଟା ଜହ୍ନି ଛାଲି ଆର୍ ତେନ୍ତୁଳି ପାଣି ଟିକେ ଦେମା, ସେଥିରେ ଭଲ୍ ଲାଗ୍ସି। ଆଉ କଞ୍ଚା ମିର୍ଚା, ଦେଖୁନ୍, ତେନ୍ତୁଳି ପାଣି ଟିକେ ଦେଇଦେମା, ଆଉ ସେଥିରେ ଶୁଖା ମିର୍ଚା ସବୁ ଦେଇକିନା ଗ୍ରାଇଣ୍ଡିଙ୍ଗ କର୍ମା। ନୁଣ ଦେମା। ଲୁଣ ବି ଟିକେ ଦେଇଦେମା। ଭାଜିଦେମା ଟିକେ ସେ ଆମର୍ ଛାଲିକେ, ଛାଲି ଦେଲେ, ଭାଜି ଦେଲେ ଦେଖୁନ୍, ଇଟା ରେଡି ହେଇ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଏବେ ସନ୍ଧ୍ୟା ହେଇଗଲାନ, ମୁଇଁ ଆପଣଙ୍କ ସାଙ୍ଗେ କଣ୍ଟାକ୍ଟ କରି ନାଇଁ ପାରିଲିନ। ମତେ ଏତ୍କି ଥଣ୍ଡା ଖାସି, ଏତେ ଖାସି ହେଲା ଯେ ମୁଇଁ ପୁରା ବିଲକୁଲ ରହି ନାଇଁ ପାରିଲି। ହେଥିର୍ ଲାଗି ମୋର୍ ହଜବେଣ୍ଡ କାଁ କଲେ କି, ମୋର୍ ହଜବେଣ୍ଡ ମତେ କଫ୍ ସିରପ୍ ଦେଇଦେଲେ, ଯେନ୍ଥିର୍ ଲାଗି ମୁଇଁ ଖାଲି ଶୁଇ ରହେଲି, ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ପୁରା ଖାସି କମି ଯାଇଛେ ଟିକେ, କିନ୍ତୁ ନିଦ ପୁରା ବାଉଳିଆ ବାଉଳିଆ ଲାଗିକିନା ନିଦ ହେଇଯାଉଥିଲା। ଏବେ ବି ଖାସି ଅଛେ ନ। ସେ ଦେଇଦେଲେ ବେଲେ ସେ ମୁଇଁ ଶୁଇ ପଡ଼ଲି। ମୁଇଁ ଆପଣଙ୍କ ସାଙ୍ଗେ କଥାବାର୍ତ୍ତା ହେଇ ନାଇଁ ପାରିଲି ନ। ଆଜି ମୁଇଁ ଆପଣଙ୍କୁ ଏକାଦଶୀ ବୋଲି କହିଥିଲି, ମୁଗ ବରା କରାହେଇଛେ। ମୁଗ ବରା ରେସିପି ଦେଖାବି ଆପଣମାନଙ୍କୁ, ଦେଖବେ। ଆଉ ସନ୍ଧ୍ୟାରେ ଏବେ ସନ୍ଧ୍ୟା 5-6 ବଜେ, ସମସ୍ତେ କାଣା ଖାମୁ, କାଣା ଖାମା, ଜଲ୍ଦି, ଆଉ ସକାଳେ ଟିଫିନ୍ କରା ନାଇଁ ଥାଇ, ହେଥିଲାଗି ଜଲ୍ଦି ଜଲ୍ଦି ଖାନା ପିନା କଲେ। ହେଥିର୍ ଚକତି ସନ୍ଧ୍ୟାରେ ମୁସୁରୀ ଡାଲି ଆଉ ବୁଟ ଡାଲି ମୁଠେ ମିଶେଇକିନା ବରା ଛନା ହେଇଛେ, ସେଟା ସମସ୍ତେ ଖାଇଛନ୍। ମୁଇଁ ସେ ରେସିପି ବି ଦେଖାବି ଆପଣମାନଙ୍କୁ। ମତେ କିଛି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗ୍ବା, ଥଣ୍ଡା ଲାଗି ମୁଇଁ ଏତେ ଭଲସେ ଖାନା ଆଉ ଆଜି ଖାଇ ନାଇଁ ପାରିଲି କିଛି। ଖାସି ହଉଛେ କଣ୍ଟିନ୍ୟୁ, କମିଛେ ଟିକେ ଆଘନୁ, ଲେକିନ୍ ଫେର୍ ହଉଛେ ନ। ଦେଖ, ରାତିରେ ଫେର୍ କଫ୍ ସିରପ୍ ପିଇକି ଶୁଇ ପଡ଼ଲେ ହେବା, ଭଲ୍ ଲାଗ୍ବା କେଁ ଦେଖମା କାଲି। ମୁଇଁ ଆପଣମାନଙ୍କୁ ରେସିପି ଦେଖାବି, ଟିକେ ଛାଡ଼ିକିରି ଫେର୍ କଥା ହେବି। ରାତି 8 ବାଜିଗଲାନ, ସମସ୍ତେ ଟିଫିନ୍ ଖାଇକିନା ଯେ ଯାର୍ ବାଟେ ଖେଲୁଛନ୍। ପବଜି ଲାଗି ସମସ୍ତେ ପାଗଲା, ସମସ୍ତେ ପବଜି ଖେଲୁଛନ୍। ହେଇ ମିତ୍ ଘରେ ବି, ରିତ୍ ବି, ସମସ୍ତେ। ଆଜି ସକାଳୁ ତାଙ୍କର୍ ଅନଲାଇନ୍ ପଢ଼ାପଢ଼ି ଆସିଥିଲା ତାଙ୍କ ସ୍କୁଲର, ହେଥିଲାଗି ସେମାନେ ଟିଭିରେ ଅନଲାଇନ୍ ପଢ଼ୁଥିଲେ ଟିକେ। ରିତ୍ ତ ଲେଖୁଥିଲା, ମିତ୍‌କେ ତାର୍ ମା ରଡ଼ୁଥିଲା ଲେଖ ବୋଲି, ମିତ୍ ବି ବୋଧେ ଲେଖ୍ଲା। ତାଙ୍କର୍ ଏକ କ୍ଲାସ୍, କେତେ କ୍ଲାସ୍‌ରୁ ବୋଧେ କେତେ କ୍ଲାସ୍ ଯାଏ ଅନଲାଇନ୍ ପଢ଼ାର ସିଷ୍ଟମ୍ ଆସ୍ଲାନ। ଟିଭିରେ ବି ଆସୁଛେ, ମାନେ ବୋଧେ ଟିଭିରେ ସେଟ୍ କରି ନାଇଁ ପାରିଲେ ଯେ ମୋବାଇଲରେ ସେଟ୍ କରିକିରି ଆଜି ପଢ଼ୁଥିଲେ। ଆଜି ପହିଲା ଦିନ ବୋଧେ, ମୁଇଁ ବି ଭଲସେ ନାଇଁ ଜାନି, ଲେକିନ୍ ଦୁଇ ଛୁଆ ପଢ଼ୁଥିଲେ ସକାଲୁ ଉଠଲେ ଆଉ ଟିକେ ବାଗିର୍ ପଢ଼ଲେ। ସେ ଯେନ୍ ଯେତେ ଟାଇମ୍ ସେ ଅନଲାଇନ୍‌ରେ ପଢ଼ା ହେଲା, ହେଇଗଲା ହେତ୍କି ନ, ହେତ୍କି ପଢ଼ିକିନା ସରିଗଲା ତାଙ୍କର୍ ପଢ଼ା। ତାପରେ ଖଏଲା ପରେ ବି ଆଉ ନାଇଁ ପଢ଼ୁଥିଲେ। ମୁଇଁ ଇଟା 12 ବଜେ ଆଡ଼େ ବୋଧେ, 12-1 ବଜେ ଆଡ଼େ କଫ୍ ସିରପ୍ ଖାଇଲି ଆଉ ମତେ ବିଲକୁଲ ଭଲ୍ ନାଇଁ ଲାଗ୍ଲା। ମୁଇଁ ତ ଖାନା ବି ଆଜି ଭଲସେ ମୁଇଁ ଆଉ ଖାଇ ନାଇଁ ପାରିଲି ନ ଭଲସେ। ରୁଟି ଗୁଟେ ଖାଇଲି ଆଉ ଶୁଇ ପଡ଼ିଥିଲି। ଭୋକ ତ ଜଣା ନାଇଁ ପଡ଼ବାର୍, ହେଥିର୍ ଲାଗି। ଠିକ୍ ଅଛେ, ଆପଣମାନେ ମୋର୍ ରେସିପି ଦେଖବେ। ଆଜି ଟିକେ ଭଲସେ ଭ୍ଲଗ୍ ହେଇ ନାଇଁ ପାରିଲା ବେଲେ ସରି। ଆପଣମାନେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ଠିକ୍ ଅଛେ, ରଖୁଛେଁ, ବାଏ।